ଜୁହାର ସବକେ। ଆମ ରୁମରେ ସରି ଯାଇଥିଲା ଗ୍ୟାସ୍ ଆଉ ଆମେ ଆଣି ଯାଇଥିଲୁ, ତ ଦୋକାନ ବି ବନ୍ଦ ଥିଲା। ଆଉ ଦେଖ, ବର୍ଷା ବି ହଉଛେ, ହେଲେ ବି ନା ଆମକେ ଖାଇ ଯିବାର ଥିଲା, ସେଥିଲାଗି ମୁଇଁ ଛତା ଧରଲି ଆଉ ଆମେ ବାହାରି ଚାଲନୁ ଆଫିଆ ଡିଲାଇଟ କେ। ଦେଖ, ଏବେ ସନ୍ଧ୍ୟା ନି ହେବାର ହେଲା, ଏଇଟା ବର୍ଷା ହଉଛେ ଯେ ଏନ୍ତା ଦିଶୁଛେ। ଯାଉ ଯାଉ ମୁଇଁ ଟିକେ ମେନୁ ଦେଖିଦେଲି, ଭାବିକିନା ଆସିଥିଲି ନା ହୋ କି ଇଟା ଖାଇବି ବୋଲିକିନା। କାଣା କହ ତ, ଭେଜ ଥାଲି ଗୁଟେ ଖାଇବି, କିଛି ଜ୍ୟାଦା ନି ଖାଏ ମୁଇଁ। ଖାନା ତ ମଗାଲୁ, ହେଲେ ଜଗିଛୁ। 2 ଘଣ୍ଟା ପରେ ଯେନ୍ ଖାନା ଆସଲା, କାଣା ଆଉ କହେବି। ଦେଖ, ଇଟା ହେଲା, ଇଟା ମିକ୍ସ ଭେଜ ହେ, ହଁ, ଠିକ୍ ଠାକ୍ ହିଁ ଅଛେ। ଆଉ ଦାଲ ଦେଖ, ମୋଟୁ ମୋଟୁ ଅଛେ, ଠିକ୍ ହିଁ ଅଛେ ୟାର, ପାନି ପାନି ନି ନା, ହେତକିରେ ମୁଇଁ ଖୁସି ହେ ଏନ୍ତି ଦାଲ ରେ। ସାଲାଡ ତ ଦେଖ ନା, ଦହିରେ ଟିକେ ବି ପାନି ନି ପକାବାର, ଏନ୍ତା ହିଁ ମତେ ଭଲ୍ ଲାଗ୍ସି ହେଲା। ଆଉ ଦେଖ ନା, ଇଟା ହଉଛେ ପାୟଲର, ସେ ନା ଅଣ୍ଡା ବାଲା ମଗେଇଛେ, ଆଉ ନା ଦହି ନି ଖାଏ ସେ, ସେଥିଲାଗି ମତେ ଦେଇଦିଛେ ହେଲା। କେତେ ଭଲ୍ ନା? ବେଶୀ ଗପସପ ହେଇଗଲା, ଚାଲ ଏବେ ଖାନା ଷ୍ଟାର୍ଟ କର୍ମା। ମତେ ତ ଦେଖ ନା, 2 ଘଣ୍ଟା ପରେ ଯେନ୍ ଖାନା ମିଲିଛେ ନିକେଁ, ଶାନ୍ତିରେ ମୁଇଁ ଏକା ଖାଇବି ନା, ଏନ୍ତା ଲାଗୁଛେ ମତେ। ୱାଓ ଯେନ୍ତା କଲି ନିକେଁ, ହେନ୍ତା ଏକା ଏତ୍କି ରାଗ ଲାଗଲା, କାଣା ଆଉ କହେବି। କଞ୍ଚା ମିର୍ଚା ଗୁଟେ ଚାବି ଦେଲି ନା, ହେଥିର୍ ଲାଗି। ହେଲେ ବି ମୁଇଁ ଖାଇବି। ଦେଖ, ମୋର୍ ପ୍ଲେଟ୍ ପୁରା କ୍ଲିନ୍ ଅଛେ, ସବୁ ଚାଟି ଚୁଟା କିନା ଖାଇ ଦେଇଛେଁ। ପାୟଲ, ଖାନା କେନ୍ତା ଲାଗଲା କହ? ଭାଇ, ଭଲ୍ ଲାଗଲା ଯେ। ରାଗ। ବେଶୀ ରାଗ। କେତେ ଟାଇମ୍ ୱେଟ୍ କଲୁ ଆମେ? ଘଣ୍ଟେ। ସତେ ଘଣ୍ଟେ ଏକା। ଘଣ୍ଟେ। ଆଉ କେବେ ନି ଆସେ। ମତେ ନି ଡାକବାର ଇ ରେଷ୍ଟୁରାଣ୍ଟ। ବର୍ଷା ଏବେ ବିଲକୁଲ ନି ହେବାର, ହେଥିର୍ ଲାଗି ମୁଇଁ ହାତରେ ଛତା ଧରି ଦେଇଛେଁ ନା ହେଲା, କେତେ ଆଉ ଉଡ଼ବ? ଛାଡ଼ ସେ କଥା। ଦେଖ ଇମାନକେ ତ, ବିଲ୍ଲି ମହାରାନୀ ମାନକେ, ତାଙ୍କର୍ ସାଙ୍ଗେ ଆମେ ଟିକେ ଖେଲା କୁଦା କଲୁ ରୋଡରେ ଆସ୍ଲା ବେଲେ। ଦେଖ କେନ୍ତା କ୍ୟୁଟ୍ ଦିଶୁଛନ୍, ହ୍ୱାଇଟ୍ ଆଉ ବ୍ଲାକ୍ ବିଲ୍ଲି ଅଛନ୍ ହେଲା। ସରଲା ସବୁ କାମ୍, ଚାଲ ଏବେ ଆମେ ଯିମା ଆମର୍ ଘର୍। Bye bye.